ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଇଟା ଟାଇମ୍ ହଉଛେ ଦେଖ, 6 ବଜିଗଲାନ। ଆଜ୍ ଦିନ ଭର କିଛି ବ୍ଲଗ୍ ନି ବନେଇ ବିଲକୁଲ, ମାନେ हमर ଦିନଟା ହିଁ ଭଲ୍ ନି ଥି ଆଜକା। ବାପା କାଲ୍ ଠାନୁ ପର୍ ଦିନୁ ଟିକେ ଦେହ ଭଲ୍ ନି ଥିଲା। ମୋର୍ ବହେନ ଆଇଥିଲା, ସ୍ଲାଇନ୍ ଦେଲା, ଯେନ୍ ଆପଣମାନକେ ଦେଖାଲି। ତ ହେଲେ ବି ଟିକେ ଠିକ୍ ନି ହେଲେ, ପୁରା ଗୋଡ଼ଟା ତାଙ୍କର ପାରାଲିସିସ୍ ଲେଖେ ପୁରା ଟାନି ଦଉଛେ, ପୁରା ବିଲକୁଲ ଚାଲି ନି ପାରବା। ତାପରେ ଝାଡ଼ା ହେଇଯାଉଛେ, ଆଉ ଖାଇ ବି ନି ପାରବା, ତ ବହୁତ ସିରିୟସ୍ ଲେଖେ ହେଇଗଲେ। ତ ମାନେ ଜଷ୍ଟ 3 ବଜେନ, 3-4 ବଜେନ ନେଇଛନ୍ ହସ୍ପିଟାଲ ମୋର୍ ଛୋଟ୍ ବହେନ୍ ଆଉ ବାବୁ ଆଉ ତାର୍ ବାପା ଯାଇଛନ୍। ଆଉ ଆମେ ଘରେ ଅଛୁଁ, ବାବୁ ଆଉ ମୁଇଁ ଖାଲି ଘରେ ଅଛୁଁ। ଆମର୍ ମିଟୁ ଛୁଆ ଅଛେ ଖାଲି, ମାନେ ମିଟୁ ଲାଗି ହିଁ ଆମେ ବି ଯାଇ ନି ପାରୁଁ, ନହେଲେ ଯାଇଥିତୁ। ମିଟୁକେ କିଏ ଖାଇକେ ଦେବା, କିଏ ରଖବା, ଛୋଟ୍ଟା ବି ଅଛେ ତ ହେଥିର୍ ଲାଗି। ଆଉ ଭଲ୍ ନି ଲାଗ୍ବା, ନେଇଛନ୍ ହସ୍ପିଟାଲ ତ ଦେଖୁଁ, ଏଖାନ୍ ଫୋନ୍ ବି ନିହା କରତ୍। ତ ମୁଇଁ ବାପାଙ୍କର ବହୁତ ମଇଲା କପଡ଼ା ହେଇଯାଇଥିଲା, ତ ସେଟା ମୁଇଁ ଧୁଇଲି, ସଫା କଲି, ତାପରେ ଟିକେ ଗାଧି ବି ପକାଲି। ମାନେ ବହୁତ ସବୁ ପୁରା ଘର ଦ୍ୱାର ପୁରା ବହୁତ ଅବସ୍ଥା ହେଇଥିଲା, ପୁଛା ପୁଛି ମାରଲି, ସବୁଆଡ଼େ ଲାଗି ଲୁଗା ଯାଇଥିଲା, ଧୁଆ ଧୁଇ କଲି। ତ ମୁଇଁ ଏଖେନ୍ ଏଟା ଜଷ୍ଟ ଫ୍ରେଶ୍ ହେଇଛେ, ଜଷ୍ଟ ଏଖେନ୍ ଫ୍ରେଶ୍ ହେଇଛେ। ଆଉ ଟିକେ ଏଖେନ୍ ସନ୍ଧ୍ୟା ବି ହେଇଯାଉଛେ, ତ ସନ୍ଧ୍ୟା ଟିକେ ଦେଇଦେବି ଭାବୁଛେ। ତ ଆପଣମାନକେ ଟିକେ ସେୟାର କରିଦେସି କହିଲି, କେହି ନିନ ଘରେ ଦେଖୁନ୍। ଇନେ ବାପା ଥିସନ୍ ଯେ ଖାଲି ଅଛେ। ଆଉ କେନ୍ କେନ୍ତା କେନ୍ତା ତ ଆଡମିଟ୍ କଲେନ କରି ଫୋନ୍ ବିଲକୁଲ ନିହା କରନ୍। ମୁଇଁ ଏଖେନ୍ ଫୋନ୍ କରି ଦେଖିବି, ଟିକେ ସନ୍ଧ୍ୟା ଦେଇଦେସି, ତାପରେ ଆପଣମାନଙ୍କର ସେନେ କଥା ହଉଛେ। ଫୋନ୍ କରିକିରି ପଚରାବି କେନ୍ତା କେନ୍ତା ଏ ଯେ। ତ ଠିକ୍ ଅଛେ, ଭିଡିଓକେ କଣ୍ଟିନ୍ୟୁ କରମା। ଆଜ୍ ତ ଦିନ ଭର ପୁରା ବହୁତଟେ ବିଜି ଥିନୁ, ବିଲକୁଲ ଭିଡିଓ ନି କରି। ତ ଏଖେନ୍ ଟିକେ ଜଷ୍ଟ ସବୁ କାମ ସରଲା, ଫ୍ରି ହେଲି, ତ ଆପଣମାନକେ ଟିକେ ସେୟାର କରିଦେସି କହିଲି। ହେଲି ସାଜୁ ବାବୁ, ଏ ଚ, ସନ୍ଧ୍ୟା ଦେମା ଚ। କାଁ ହେଲା, ମଶା ଚାବି ଦେଇଛନ୍? ହଁ, କିଛି ନାଇଁ, ତେଲ୍ ମଖେଇ ଦେବି ପଛେ। ତ ଭିଡିଓକେ କଣ୍ଟିନ୍ୟୁ କର। ଗଣପତି ଜୟ ହୋ, ଗଣପତି ଜୟ ହୋ, ଗଣପତି ଜୟ ହୋ, ଗଣପତି ଜୟ ହୋ। गणपति की जय हो, गणपति की जय हो। ପୂଜା, ପୂଜା କରୁଛୁ। ଏଟା ମୋର ପାଲି, ତୁମେ ବଚ। ଦିଅ। କାଟି ଦିଅ, ଫିର୍ ଖାଇ। ଇଟା କର। ହଁ, କର, କର, କର। ଇଟା କର। ଆମେ ନଉଛୁ। ଚલો। ହେନ୍ତା ହିଁ କର। କାଟି ଦେ ପହିଲା। ଏ, ନିଜା, ମତେ ଚଲ, ଘାସ ଘୁଣ୍ଟି ଆନବି। ଆଇନଛେ। ଇନ ଅଛେ, ଇନ ଅଛେ। ହଇ, ହଇ। गणपति की जय हो, गणपति की जय हो। ଆ, ଆ। ମୋର୍ ଆଖେ ମୁଇଁ କରବି। ହଁ, ଖୁଚି ଦେ। ଚଲ, ମୁନିଆ ମାରି ଦେ। ମୁନିଆ ମାରି ଦେ। ଟିକା। ଟିକା କେ ମାଖବା। ହେଇ, ନିଶା। ତା ପାଖେ ଟିକେ ଦେଖି। ଏ ଯାଉଛି, ଖୋଲି ଦେଲୁ ଟିକେ। ଏ ଯାଉଛି, ଖୋଲି ଦେ ଟିକେ ଇଟା। ଇଟା ଖୋଲି ଦେଲୁ ଗୋ ଟିକେ। ରହ ଗା ଟିକେ, ରହ। ରହ ଗା ଟିକେ, ରହ। ଧୁପ୍ ବି କଲିଆ ଧୁପ୍। ମୁଇଁ ଆଚାର ଖାଇଥିଲି। ଆଚାର ପାଇଗଲି। ଖୋଲି ଜାନ ଦେଖି। କେତେବେଳେ ବତରମା ଯିବୁ ମା। ଏଖନା ଲାଗି କି ସକାଲା ଲାଗି? ଏଇଟା ଦେଖି ଦେ। କାହିଁ ଆଚାର ଖାଉଥିସୁ? ନିଶା ମାଉସୀ ଏଇଟା ଖୋଲି ଦେ କହୁଛେ ବୋଲେ ନି ଖୋଲି ଦିଆ। ବୋଲେ ମୁଇଁ ଖୋଲି ଜାନ ଦଉଛୁ ବୋଲେ ଏଇଟା। ଦେବି କେଁ ଖାଇବୁ? ହଁ। ହେଁ, ଧର୍। ବିଲକୁଲ ଭଲ ଲାଗେ, ସେ ଟିକେ ବାହାର ବି ଖୋଇଲା। ଧର୍ ନେ, ଦେ। ସନ୍ଧ୍ୟା ସୁନ୍ଧି ଦେଇ ସାରିଦେଲୁ, ତାପରେ ବିଲକୁଲ ଖାଇ ମନ୍ ନି ଲାଗ୍ବାର୍ କହ। ଭାତ୍ ଯୁଡ଼େ ଅଛେ ସକାଲର୍ ଯେ ଖାଇ ମନ୍ ନି ଲାଗ୍ବାର୍। ତ ବାବୁ ଛୁଆ ପିଠା ବେଶୀ ଖାଏସି, ତ ଏଟା ମୁଇଁ ଚାଉଲ୍ ଯୁଡ଼େ ବତରେଇ ଦେଲି। ଆଉ ବେଶୀ ଟାଇମ୍ ତ ନି ଲାଗେ, ଘଣ୍ଟେ ଭିତରେ ବତରି ଯିବା। ହେଲେ ପିସେଇକିରି ଏଖେନ୍ ପିଠା ଗୁଟେ ଖାଇଦେବା ବାବୁ। ବସ୍ ବେଟା, ବସ୍। ମତେ ନି ଦେ। ତତେ। ତ ଏଖେନ୍ ସେ ମୋର୍ ବହେନ୍ ଥିଲେ ମିଟୁକେ ଖୁଆସି। ରହ ରେ ବେଟା, ମିଟୁର ଖାଇବାର ଟାଇମ୍ ବି ହେଇଗଲାନ, 6:30 କେତେ ହେଇଗଲାନ। ତ ଏଖେନ୍ ଗୋଗଉଥିଲା, ଖାଇବା ସେ ମିଟୁକେ। ଭାତ୍ ଯୁଡ଼େ ଅଛେ, ଗରମ କରିକି ଖୁଆଇଦେବି ତାହାକେ ଏଖେନ୍। ତ ମୋର୍ ବହେନ୍ ଥିଲେ ତାହାମାନେ ଖୁଆସି, ତ ଏଖେନ୍ ମତେ ଖୁଆଇକେ ଲାଗ୍ବା। ତ ଚାଲୁ ମିଟୁକେ ଖୁଆଇ ଦଉଁ, ଭିଡିଓକେ କଣ୍ଟିନ୍ୟୁ କରତ୍। ଆଜି ବିଲକୁଲ ମନ୍ ଖୁସ୍ ନିନ, ଏକଲା ବି ଅଛୁଁ ଘରେ, ଡର୍ ଡର୍ ବି ଲାଗୁଛେ। ଦୁହି ମା ବେଟା ଆମେ ଏକଲା ଅଛୁଁ, କେହି ନିନ ଘରେ। କାଁ କରବ? ଘରେ ଡରଲେ ଆଉ କାହିଁ ଯିବ? ମତେ, ମୁଇଁ ଡରୁଛେ। କେହି ନିନ ଲେଖେ ଲାଗ୍ସି। ମୁଇଁ ଡରୁଛେ ଗୋ ମା, ମୁଇଁ ଡରୁଛେ। ମତେ ଡର ଲାଗୁଛେ, ନି ଅଛି ଯେ। ତ ଠିକ୍ ଅଛେ, ମିଟୁକେ ଖୁଆଇ ଦେସୁଁ ନା, ତାପରେ ଆପଣଙ୍କର ସାଙ୍ଗେ କଥା ହଉଛେ। ଆଜ୍ କିଛି ଭଲ୍ ନି ଲାଗ୍ବା, ଭ୍ଲଗ୍ ଆକ୍ଚୁଆଲି ମତେ ବନେଇ ମନ୍ ନି ଲାଗୁଥିଲା, ଆପଣଙ୍କୁ ଟିକେ ସେୟାର କରିଦେସି କହିଲି। ଟିକେ ଟାଇମ୍ ମାନେ ମନ୍ଟା ଟିକେ ହାଲକା ଲାଗ୍ବା କହିଲି, ଆଉ ସେୟାର କରିଦେସି ଆପଣଙ୍କର ସାଙ୍ଗେ କହିଲି। ଇଟା ବାବୁର୍ ଲାଗି ଗୁଲି ଦଉଛେଁ। ସକାଲେ ପୁରା ଗୁରସ୍ ପୁରା ଅଘଲି ଯାଇଥିଲା, ମୁଇଁ ଭୁଲି ଗଲି ଦେବାର୍ ଲାଗି, ତ ଏଖେନ୍ ଦେଇଦେବି। ତ ଚାହା ଟିକେ ବନେଇ ଦେସି। ପିଇବୁ ଚାହା? ଚାହା ଟିକେ। ବିଲକୁଲ ଭଲ୍ ଲାଗୁନି, କେନ୍ତା ଲାଗୁଛି। ହଁ, ହଁ, ତତେ ବି ଦେମୁ। ପୁରା ବିଲକୁଲ ଭଲ୍ ଲାଗୁନି। ଇ ଦେଖ। ଚାହା ଟିକେ ପିଇଲେ ଭଲ୍ ଲାଗ୍ବା କହୁଛେ, ମୁଡ୍ଟା ଦୁଖେଇ ଯାଉଛି ପୁରା। ହେଥିର୍। ବାବୁ, ଏ ବାବୁ, ଏଟା ପିଇ ଦେବୁ ଧର୍। ସବୁଦିନ ଭୁଲେଇ ଯାଉଛେ ଏ କାମ ବୁତା ଲାଗି। ହମନେ ରହିଯିବୁ ନା? ହଁ। ଏକଲା ହେଇଯିମୁ ରେ, ହମନେ ରହିଯିବୁ ନା? ବୋଲେ ତୁ କାଣା ଖାଇବୁ? ପିଠା। ପିଠା ଖାଇଦେମା ନା? ହଁ। ହେଁ? ଭାତ ବି ଅଛେ ଯେ କିଏ ତୁମେ ସାରା ପିଠା ଖାଇଦେମା। ପୁରା ଏତ୍କି କାମଟେ କଲି, ତାପରେ ମୁଡ୍ ଦୁଖେଇ ଯାଉଛେ, ତ ଚାହା ଟିକେ ବନେଇଛୁଁ କହ, ଟିକେ ଟିକେ ପିଇଦେମୁ। ଆଉ ମିଟୁକେ ନିହା ଖୁଁ କାଁଜେ ରେ ଲିସା? ମିଟୁକେ ଖୁଏଇଦେମା, ମାନେ ଭୁକେ ହେଇଯାଇଥିବା। ପାଏନ୍ ଟିକେ ତପେଇ ଦେସି, ଗରମ ପାଏନ୍ ତପଲା ତପଲା ଖାଏସି। ତ ପିଇଦେବୁ ଚାହା କି ଥଣ୍ଡା ହେଇଯିବା। ନା? ହଁ। ହେ କପ୍ ଗୁରା କେନ୍ ତ, କପ୍ ଗୁରା କେ, କପ୍, କପ୍। ମୁଇଁ ଗିନାଥି ପିଇବି। ହଇ, ତତେ ଗିନାଥି ଦେମୁ। ନାଇଁ, ନାଇଁ, ହେ କପ୍ ନିଆ, ସେ ବଡ଼େ କପ୍ ଅଛି। ପିଇ ଦବୁ ଟିକେ, ଆଉ ସେନୁ ମିଟୁ ଖୁଆଇଦେମା ନା। ମୁଁ ଛୋଟିଆ କପ୍ ଟେ ହଇ ତୋର ମନ। ପିଇଦେ ଧର। ଢକମ୍ ଢକମ୍। ଢକୁ ଢକୁ ପିଇଦେ, ମିଟୁକେ ଫେର୍ ଇଏ କର୍ମା। ଭଲସେ ଧର, ମୁଇଁ ଛାଡ଼ିଦେବି। ମିଟୁକେ ଫେର୍ ଭାତ ଖୁଆମା। ହେଲା? ଦେଖୁଛୁ, ପନିଆ ଆଣିଛି ଏଇଟା। ମା, ଛାଲଛାନିଟା କାହିଁ ଗଲା? ଧର, ଦେଖ। ଆମର୍ ଚାହା ରେଡି। ଆଉ ହେଟା କପ୍ରେ ଢାଲୁଛେଁ, ମୁଇଁ ଆଉ ଲିସା ପିଇମୁ ଟିକେ। ଆଉ ହେନ୍ତା ତ ମୋର୍ ମୁଡ୍ ଦୁଖଉଛେ, ହେଥିର୍ଲାଗି ମୁଇଁ ଚାହା ଟିକେ ବନେଇ ପକାଲି ବାକି ଗୁରସ୍ରେ। ଆଉ ବାବୁ ଟିକେ ପିଇଲା, ସେ ତାର୍ ହର୍ଲିକ୍ସ ଗୁଲି ଦେଲି। ଆଉ ଏଇଥି ଚାହା ବନାଲି, ଆଉ ମୁଇଁ ଟିକେ ପିଇବି ହେଲେ ଭାରି ଭଲ୍ ଲାଗ୍ବା କହୁଛେ, ମୁଡ୍ଟା ଦୁଖେଇ ଯାଉଛେ କହ, ଭଲ୍ ନି ଲାଗ୍ବାର୍ ବିଲକୁଲ୍। ଭଲ୍ ନି ଲାଗ୍ବା। ବାବୁ, ବସିକିରି ପି। ମିଟୁ ଉଡ଼ି ନି ପାରେ, ସେ ନମା ନମାଟା କାଟି ଦେସୁ ଯେ ଉଡ଼ି ଫେର୍ ପାର୍ ଦେସି। ହେନ୍ ହେ ତରାରି ବାଜି ଯାଇଛେ। ଚଘି। ହଁ। ଏ ବୁଆ ଉପରେ ଚଘି ପଡ଼ି। ଖାଇବୁ ବା। ଖାଇବୁ ବା। ଚାବି ବୁଟୁଡୁ। ମୋର ମାକେ ନି ଚାବେ, ଖାଲି ମତେ ମାକେ ନି ଚାବେ, ଆଉ ଗୀତା ମାକେ ଦେଖ ନି ଚାବେ। ତୋତେ ଚାବସି କି ତୁଇ ଖୁଆସୁ ବେଲେ? ଚାବେ ବୋ। ତୁଇ କାଲକା ହମର ଘରେ ରହିବୁ ବେଲେ ଖୁଆଇ ଦେବୁ ତ, ନି ଚାବବା ନା? ହେଁ? ହେଁ? ହମକେ ଭାଗ କହୁଛେନ୍। ଏ ମା, ମତେ ଟିକେ ଦିଅ, ନକୁ ଖାଇବି। ଖାଇବୁ? ଖୁଆବି କହ। ଖୁଆବି। ନି ଗା, ମୁଇଁ ଟିକେ ଖାଇବି। ହେ ମିଟୁର ଏଠା ଖାଇଦେବୁ, ତୁ କେନ୍ତା ଖାଇଦେବୁ? ମତେ ଅଠିଆ ବାଲା ଭଲ ଲାଗୁଛି। ଆମେ ପିଠା ଖାଇବା ଗୋଟେ ପିଠା। ବବଡ଼ା ପିଠା। ହଁ, ବବଡ଼ା ପିଠା ଖାଇଲା ବେଲେ ମୋବାଇଲ ଦେଖମା ହେ। ହଇ। କାଟିଦେ। ତପୁ ଥିସି ବେଲେ ଖାଇସି। ହଁ। ଦେଖୁଛୁ, ଚଢ଼ି ଯାଉଛି। କେନ୍ତି ଚଢ଼ବୁ? ଉତର, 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 ଉତର। ଚାବି ଖୋଜୁଛେ ଗୋ। ଚାବି ଖୋଜୁଛେ। ଧର, ଆ, ଆ। ଧର। ଏ ମା, ମୁଇଁ ଟିକେ କରିବି, ସରି। ହଁ, ଆ ତୁମେ। ଆଇ ଦେ, ଦେ। ମତେ ଦଉନ। ହେଲା। ଟିକେ କରି ଦେଖୁ। ଏଟା ଚାଷୀ କି? ହେଁ? ଧର ଟିକେ। ଏ ମମି, ଛୁଆରୁଥିବି ତୁମେ କରୁଥିବ ବେଲେ। ଏ, ଆମେ ଛୁଆରୁବି। ହଁ, ସୁଆର, ସୁଆର, ସୁଆର। ଆଖି ଢାପି ହେଇଛି ଯେ। ଏ, ଛାଡ଼ି, ଛାଡ଼ି, ଛାଡ଼ି। ଗୁଡ୍ ନାଇଟ୍, ଗୁଡ୍ ନାଇଟ୍, ମିଟୁ, ଗୁଡ୍ ନାଇଟ୍। ଛୁଆରୁବି ବହରନ। ନି ବେଟା, ଚାବି ଦେବା, ସୁଆରବୁ ବୋଲେ। ହଁ, ବ୍ୟାକ୍ କରିଦେ। ହଁ, ଲାରି, ଲାରି। ଗୁଡ୍ ନାଇଟ୍, ଗୁଡ୍ ନାଇଟ୍, ଶୁ, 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 ଶୁ। ହଁ, ହେଲା, ଚલો। ଏଟା କେନେ ରଖିଥିଲା? ହେନ ରଖିଥିଲା କାଞ୍ଜେ। ହଇ, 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 ଇନେ ସୀମା, ତୁଇ ମୁଇଁ ସୀମା, ଇନେ ଦିଶା ଶୁଆ ନା, ସୀମା, ଦିଶା। ହେଇଗଲା, ଚଲୋ। ସେ ଦି ରଖବୁ, ହେଁ? ସେ ନିକେ ହେନେ ରଖସି, ସେ ଟେବୁଲ୍ ନେ। ଏ ବେଟା, ଛାଡ଼ି ତ ବେଟା। ହଁ, ମିଟୁକେ ଏଖେନ୍ ଭାତ ଖୁଆଇ ସାରି ଦେଲୁ। ସେ ଶୁଇ ପଡ଼ଲା। ଉପରେ ଥା, ମୁଇଁ ପାପୁ। ଚଲ ପାପୁ, ଏ ମା ଉପରେ। ତ ଆମେ ଏଖେନ୍ ଯିସୁଁ, ସେ କପଡ଼ା ତା କିନି ସକାଲୁ କଚା ହେଇଥିଲା, ଏଖେନ୍ ଯାକର ଗୁଛା ନି ହୁଏ, ସବୁ ପଡ଼ିଛେ ନ। ଦେଖ କେତେଟା କନ୍ଥା ପଟିଆ ଆଉ କପଡ଼ା ଲତା ବି ସବୁ ଅଛେ। ତ ଏଖେନ୍ ଗୁଛାବି। ଏଖେନ୍ ଟାଇମ୍ ହଉଛେ 7 ବଜିଗଲାନ। ଟାଇମ୍ ହଉଛେ 7 ବଜିଗଲାନ, ତ ଆମେ ଚାଉଲକେ ନିହା ପିସୁ। ତ ଆଗେ କପଡ଼ା ଲତାକେ ଗୁଛେଇ ଦେସି। ଦେଖ କେତେଟା ବହୁତଟେ କପଡ଼ା ଅଛେ, କେତେଟା ଟାଇମ୍ ଲାଗିବା। ତ ଆମେ ଗୁଛେଇ ଦେସୁଁ। ଆଉ ଆଜକା ତ କିଛି ବ୍ଲଗ୍ ସକାଲେ ନି ବନେଇ, ଏଖେନ୍ ଯାହା ସନ୍ଧ୍ୟାରେ ବନେଇଛେଁ। ତ ବ୍ଲଗ୍ଟା କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟ କରିକିରି ଜଣାବେ। ବ୍ଲଗ୍ କାଏଁ, ଏଟା ରିଅଲ୍ ଲାଇଫ୍ ହିଁ ହେ। ମୁଇଁ ଯେନ୍ଟା ରିଅଲ୍ ଲାଇଫ୍ ଥି ଘଟୁଛେ ସେଟା ହିଁ ମୁଇଁ ସେୟାର କରସି ଆପଣମାନକେ। ଆଉ ବାପା ଆଉକେ ଏଖେନ୍ ଆଡମିଟ୍ କର୍ଲେନ, ଫୋନ୍ କରିଥିନୁ ତ ଟିକେ ଭଲ୍ ଲାଗଲା। ଆଉ କାଁ କାଁ ଟେଷ୍ଟ କରବାର୍ ଲାଗି ଦେଇଛନ୍ କହ, କାଁ କାଁ ଟେଷ୍ଟ ଫେଷ୍ଟ କରବେ। ତାପରେ ଆଡମିଟ୍ ହେଇଗଲାନ, ଟେଷ୍ଟ କରିକି ଦେଇଛନ୍, ସେନୁ ଚେକଅପ୍ ଷ୍ଟାର୍ଟ କରବେ, ଟ୍ରିଟମେଣ୍ଟ ଷ୍ଟାର୍ଟ କରବେ କହ। ତ ମନଟା ଟିକେ କର ହାଲକା ଲାଗଲା, ଟିକେ କର ହାଲକା ଲାଗଲା। ତାପରେ ଏଖେନ୍ ଆମେ କପଡ଼ା ଲତାକେ ଗୁଛେଇ ଦେସୁଁ, ବହୁତଟେ କପଡ଼ା ଲତା ଅଛେ। ଆଉ ପ୍ଲିଜ୍ କମେଣ୍ଟରେ ଜଣାବେ କେନ୍ତା ଲାଗଲା ଯେ। ତ ମୁଇଁ ଏଖେନ୍ ବ୍ଲଗ୍କେ ଇନେ ଏଣ୍ଡ କରୁଛେଁ, ହେନ୍ତା ହିଁ ଭଲ୍ ନି ଲାଗ୍ବା। ଜଲ୍ଦି ଜଲ୍ଦି ଖାଇ ପିଇକିରି ଶୁଇ ପଡ଼ମୁ। ଝୁମା ତ ନି ଲାଗେ, ଫୋନ୍ ଫାନ୍ ଟିକେ କରମୁ କହ ବହେନ୍ ଘରାନେ। ସେ ଯେନ୍ ଅଛନ୍ ଛୋଟ୍ ବହେନ୍ ନେ, କେନ୍ତା କରୁଛେ କେନ୍ତା ନି। ତ ମୁଇଁ ରହୁଛେ, ଏଣ୍ଡ କରୁଛେ ବ୍ଲଗ୍କେ। Good night, Tata. Good night, Indian.